ତ hey guys, welcome back to my new vlog. R guys, ଆପଣମାନେ କେନ୍ତା ଅଛ? ଆପଣମାନେ ଭଲ୍ ଥିବ, ମୁଇଁ ବି ଭଲ୍‌ରେ ଅଛେଁ। ତ ଗାଇସ୍, ଆଜି ଆମର୍ ଗାଁରେ ଯେନ୍ତା ତୋଡ଼େ ବର୍ଷା ହେଇଛେ ଗାଇସ୍, ନି କହନା, ପୁରା ଧୁକା ଗରଲ କରି କରି ଗାଇସ୍, ପୁରା ଖତରନାକ ପାସି ବର୍ଷା ହେଇଛେ ଗାଇସ୍। କାଏଁ ଯେ ଆମର୍ ଇଆଡ଼େ ମିନିମମ୍ ବି 10-15 ଦିନ ପୁରା କଣ୍ଟିନ୍ୟୁ ପୁରା ଖରା ଏକା ଦଉଥିଲା, ପୁରା ବେଶୀ ଖରା, ଯେନ୍ଟା କି 40-45 ଡିଗ୍ରୀ ଏକା ଥିଲା ନା। ତ ସେଥିର୍ଲାଗି ଆଜି ଯେନ୍ତା ବର୍ଷା ହେଇଛେ ନି କହନା ଗାଇସ୍, ପୁରା ଧୁକା ଗରଲ ହେଇକରି ପୁରା ଖତରନାକ ହିସାବେ ପୁରା ପାଏନ୍ ମାରି ଦେଇଛେ, ଯେନ୍ତା କି ଆମର୍ ଘର୍, ଆମର୍ ରନ୍ଧା ଘର୍ ବି ପୁରା ସବୁ ଦିବାଲ୍ ବି ପୁରା ଉଧରି ଉଧରା ଯାଇଛେ, ମାଏଟ୍ ମାନେ ଲିପିଥିନୁ ଯେ ସବୁ। ତ ଇଆଡ଼େ ଦେଖି ପାରୁଥିବ, ଏଇଟା ସବୁ ପୁରା ପାଏନ୍ ମାନେ ଏଇଟା ବସି ଯାଇଛେ। ତ ଦେଖ, ଏଇଟା ଦେଖି ପାରୁଥିବ, ପୁରା ଖତରନାକ ହିସାବେ ଦେଖ। ଏଟା ନି କହ ଗାଇସ୍, ପୁରା ଖତରନାକ ତଗଡ଼ା ହିସାବେ ପୁରା ପାଏନ୍ ମାରିଛେ ପୁରା। ଦେଖି ପାରୁଥିବ। ଆର୍ ଚାଲ ମୁଇଁ ଯାଏସି ଗାଇସ୍, ଆର୍ ମୁଇଁ ଆପଣମାନକେ ଦେଖାବି ଆମର୍ ଘର୍ ପୁରା କେନ୍ତା ହେଇଛେ ଯେ, ତ ଭିଡ଼ିଓ ଥି କଣ୍ଟିନ୍ୟୁ ବନି ରହିଥିବ। ତ ଗାଇସ୍, ଦେଖି ପାରୁଥିବ ଏନକେ କେନ୍ତା ପାଏନ୍ ମାରିଛେ, ପୁରା ଖତରନାକ ତଗଡ଼ା ବାଲା ମାରିଛେ ପାଏନ୍ ଆମର୍ ଗାଁରେ। ଦେଖ, ଏଟା ଆମର୍ ରନ୍ଧା ଘର୍ ପୁରା ସବୁ ଏଟା କେନ୍ତା ହେଇଛେ, ଏଟା ସବୁ ଉଧରି ଉଧରା ଗଲା ନା ସବୁ ମାଏଟ୍ ମାନେ ଏଟା ସବୁ। ଆର୍ ଦେଖି ପାରୁଥିବ ଏଟା ଘର୍ କେ ଏଟା ପାଏନ୍ ସମିଛି। ଏଟା ଦେଖ, ଏଟା ମା ଏଟା ବନ୍ଧୁଛେ ଦେଖ। ଏଟା ଘର୍ କେ ଏଟା ପୁରା ପାଏନ୍ ସମି ଯାଇଛେ ଦେଖ। ସିଆଡ଼େ ଫାର୍ନୁ ଏଟା ପାଏନ୍ ଦଉଛେ। ରାନ୍ଧି ଖେଇ ଖୁଆ ବି ନି ହେନା। ତ ଦେଖ, ଏଟା ପୁରା ଏଟା ସବୁ ମାଏଟ୍ ମାନେ ଏଟା ସବୁ ଘରଲି ଘୁରଲା ଯାଇଛେ। ଖୁବ୍ ପରିସ୍ଥିତିରେ ପଡ଼ିଗନୁ ଏଟା। ରାନ୍ଧା ବଟା ଏଟା କିଛି କରି ନି ହେଇପାରେ, ସବୁ ଶାଗ୍ ଡାଲ୍ ମାନେ ଇନ ଅଛେ। ଆର୍ ଦେଖ, ଇନ ଯେତେ ପାଏନ୍ ମାନେ ଅଛେ, ଏଟା ସବୁ ପାଏନ୍ ପୁନା ପଡ଼ିଗଲା ନା ଦେଖ। ପୁରା ପାଏନ୍। ଗାଇସ୍, ଏଟା ଯେନ୍ତା ତୋଡ଼େ ବର୍ଷା ହେଲା, ପୁରା ଧୁକି ଧୁକି ମାରିଦେଲା। ନି କହ, ଆର୍ ଦେଖି ପାରୁଥିବ ବାହାର ନଜାରା। ଦେଖ, କିଛି ଏନ୍ତା ଅଛେ ପୁରା। ଦେଖ, ତ ଏଇଟା ହେଲା ଆମର୍ ସେ ରନ୍ଧା ଘର୍। ତ ଦେଖ, ଇନକେ ଫାଡ଼ିଥିନୁ ସବୁ ପାଏନ୍ ଯେ ଇଆଡ଼େ ଗଲା। ତ ଦେଖି ପାରୁଥିବ। ଆର୍ ଏବେ ଏଇଟା ଆମର୍ ଏଇ ସାଇଡ଼୍‌ର ଡୋଲି ବୋର୍ଡ କେନ୍ତା ପାଏନ୍ ବସିଛେ। ତ ଦେଖ, ଏଟା ପୁରା କେତେ ପାଏନ୍ ପୁରା ଏଇଟା ଦେଖି ପାରୁଥିବ। ଦେଖ, ଏଇଟା କେନ୍ତା ପାଏନ୍ ଏଇଟା ଯାଉଛି। ଏଇଟା ଦେଖ, କେତେ ପାଏନ୍ ପୁରା ଏଇଟା ବସିଛି। ତ ଇଆଡ଼େ ତ ଇନକେ ଚହଲା ଗୋଟେ ଅଛେ, ସେ ଚହଲା ନେ ପୁରା ପାଏନ୍ ପୁରା ପେକ୍ ହେଇଗଲା ନା, ବୋଇଲେ ପେକ୍ ତ ନି ଆର୍ ପୁରା ଅଧା ଭାଗିଛେ। ତ ଦେଖ, ଦେଖ, ଇନ କେତେ ଖାଲ୍ ଥିଲା ଇ ଚହଲା ତି, ଆରୁ ଏ ପୁରା ପାଏନ୍ ପୁରା ଅଧା ହେଇଗଲା ନା। ତ ଇନକେ ତ ଖତରନାକ ଭାସୁଛେ ପୁରା। ଏଟା ପୁରା ତଗଡ଼ା ହେଇପାରସି। ଦେଖ, ଏଟା କେନ୍ତା ପାଏନ୍ ଆସୁଛେ। ତ ଦେଖ, ଏଟା ସବୁ କେନ୍ତା ରାସ୍ତା କେନ୍ତା ଅବସ୍ଥା ହେଇଛେ, ପୁରା ଧୁକି ଧୁକି ମାରିଦେଲା ଯେ। ଆର୍ ଇଆଡ଼େ ଅଛି, ଦେଖ, ଡୋଲି ମନ୍ଥି ପାଏନ୍ ପୁରା ପେକ୍, ପୁରା ଖତରନାକ ହିସାବେ ମାରିଦେଲା। ଆରୁ ଦେଖ, ଏଇଟା ଆମର ପାର୍ଟନର ଗୋଟେ ଯାଉଛନ୍। ଆରେ ଗାଇସ୍, ସେନକେ ଯେନ୍ତା ପାଏନ୍ ମାରିଛେ ଯେ ପୁରା କାନ୍ଦି ଗୋଟେ ଭାଙ୍ଗିଗଲା ସେ ଗଛର, ପୁରା ଖୁବ୍ ଗୁଟେ ବେଶୀ ଧୁକି ଦେଲା। ଦେଖ, ଏ ଗଛ ଗୁଟକେ ଇଟା କୁଟୁଛନ୍। ଦେଖ, ଏଟା କାନ୍ଦି ଗୋଟେ ଭାଙ୍ଗିଗଲା। ଆରେ ବି ଏଇଟା ସେ ଲାଇନ୍ ତାର ତ ଏଇଟା ଦେଖି ପାରୁଥିବ, ଏଇଟା ଗୋଟେ ଲଟକି ଥିଲା, ଏଇଟା କରେଣ୍ଟ ଗଛ, ଏଇଟା କାନ୍ଦି ଗୋଟେ ଏଇଟା କୁଟି ଦିଆ ହଉଛି। ତ ଏଇଟା ଆମର ଆଇ ଗୋଟେ ଏଇଟା ତେତେଲ ବେଟୁଛେ, ତ ଦେଖି ପାରୁଥିବ, ଏଇଟା ହେଲା ତେତେଲ ଗଛ। ଧୁକା କଲର କଲାକେ ଏଇଟା ତେତେଲ ପଡ଼ିଛେ। ତ ଦେଖ, ଏ ଦେଖ, ତେତେଲ, ଏଇଟା ଆମର ଏଇଟା ତେତେଲ ବେଟୁଛେ। ତ ଗାଇସ୍, ଏବେ ଆମର ଛୋଟ ଭାଇ ଗୋଟେ ଏଇଟା ପେନ୍ ଖେଲୁଛେ, ତ ଆସଲା ଆର୍ ତ ଦେଖ, ଏଦେ, ଏଟା ପେନ୍ ଖେଲୁଛେ, ଏଟା ବ୍ରିଜ୍ ବନା ବନେ ଖେଲୁଛେ ଇନକେ। ଦେଖ, ଫିର ଏନେ ଦେଖ, ଦେଖ ରେ, ଦେଖ। ଦେଖ। ଆରେ ଇଆଡ଼େ ଦେଖ କେନ୍ତା ପେନ୍। ଗାଇସ୍, ଚାଲ ମୁଇଁ ଆପଣମାନକେ ଆମର୍ ସ୍ଲାବ୍ ଉପରନୁ ଗୋଟେ ଭିଉ ଗୋଟେ ଦେଖେଇ ଦେସି। ତ ଦେଖି ପାରୁଥିବ, ଏନେ ପୁରା କେନ୍ତା ଖତରନାକ ପୁରା ଦିଶୁଛେ, ପୁରା ଗ୍ରୀନ୍, ଗ୍ରୀନ୍, ଗ୍ରୀନ୍। ଦେଖ। ଆର୍ ଦେଖ ଗାଇସ୍, ସେନୁ କେନ୍ତା ସେ ଡୋଲି ମନ୍ଦି ପୁରା ପେନ୍ ମାନେ ବସିଛେ। ତ ଗାଇସ୍, ଇଟା ଅଛେ ମୋର୍ ଜିମ୍ ସେଟ। ଗାଇସ୍, ମୁଇଁ ଛତ୍ ଉପରେ ଏକ୍ସରସାଇଜ୍ ଟିକେ କରସି। ଓ ପୁରା ଖତରନାକ ତୁଡ଼ି ପୁରା ବର୍ଷା ହେଇଗଲା, ପୁରା ତଗଡ଼ା ବାଲା। କି ଭାବି ବି ନି ଥି ଯେ ଏନ୍ତି କରି ବର୍ଷା ହେବା ବୋଲି କରି। ତ ଖତରନାକ ହେବା ସେ ହେଇଛେ।